ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ, ଷ୍ଟାରର ଡିଜାଇନ ଅଛେ ଦେଖୁନ୍। ଏ ଦେଖୁନ୍, ଏଟା ବଡି ସାରା ଷ୍ଟାର ଆସବା, ଏ ଦେଖୁନ୍। ଦାଦା, ଇ ଭିଡିଓରେ ଏଟା ଫାର୍ଷ୍ଟ ଟାଇମ୍ ଏଟା ଦେଖବା। First time, first time. ଏତାର ଆଞ୍ଚଲଟା ଭିତରେ ରହି ଯାଇଛେ ଆଜ୍ଞା। ହଁ। ଆଞ୍ଚଲଟା ଭିତରେ ରହି ଯାଇଛେ। ହଁ। ହେଲା, ଏତାର ଷ୍ଟାର ଆଞ୍ଚଲ ଆସବା। ଷ୍ଟାର ଆଞ୍ଚଲ, ଏ ଦେଖୁନ୍। ଷ୍ଟାର ଆସିଯିବା। ଏତାର ବି ବ୍ଲାଉଜ ପିସ୍ ନାଇଁ ଆସେ, କେନ୍ତା ଦିଶୁଛେ ଖାଲି। ଏଟା ଦାଦା 7-8 ହଜାର ଉପରେ ହେଇଥିବା ଦାଦା। 4000 ଟଙ୍କା। ମାତ୍ର? ମାତ୍ର 4000ରେ ଅଫର ରେଟ୍‌ରେ ଆପଣ ପାଇବେ। ଚମକ ଦେଖୁନ୍ ଶାଢ଼ୀ ମାନଙ୍କର ଲେଭେଲ ଦେଖୁନ୍, ଇ ଲେଭେଲ ମେଣ୍ଟେନ କରବାଟା ବହୁତ ହି ମୁସ୍କିଲ ହେ। କାହିଁ ନା ପାନି କ୍ୱାଲିଟି ଶାଢ଼ୀ, ଲେକିନ୍ ଏମନଟା ଗୁଲଶନ ଦାଦା ଆଞ୍ଚଲ ଦେଖୁନ୍ କେନ୍ତା ଦିଶୁଛେ ଯେ। ମୁସ୍କିଲ ହେ। ହେଲା। ଦେଖୁନ୍, ଏଟା ଫୁଲ ବଡି ଦେଖୁନ୍ କେନ୍ତା ଦିଶୁଛେ ଯେ। ଜଲଦି ଜଲଦି ବୁକିଂ କରୁନ୍, ସ୍କ୍ରିନଶଟ କରୁନ୍, ତାକୁ ହ୍ୱାଟ୍ସଆପ୍ ନମ୍ବର ଫଟୋ ପଠେଇ ଅନଲାଇନ ବୁକିଂ କରୁନ୍। ଏଟା ଆସବା 3800ରେ। ମାତ୍ର 3800 ଟଙ୍କାରେ ଯେ ଲେଭେଲ ଅଛି। ଆଜିର ଭିଡିଓରେ ଶାଢ଼ୀ। ଏଟା ଦେଖିଲେ ଆଞ୍ଚଲ। ଆଞ୍ଚଲ, ହେଲା। ଏତାର ବି ବ୍ଲାଉଜ ପିସ୍ ପଲେଇ ଆସବା। ହଁ। ଏ ଦେଖୁନ୍, ଫୁଲ ବଡିଟା। କେନ୍ତା ଦିଶେ ଶାଢ଼ୀ ଦେଖୁନ୍ ଦାଦା, ପହଲା ପସନ୍ଦ କରବେ ଏଟା ସାବିତ୍ରୀ ବ୍ରତ ଶାଢ଼ୀ ପାଇଁ ଲାଗୁଛି। ସାବିତ୍ରୀ ପୁରା କ୍ୱାଲିଟି, ଇନୁ କାହିଁ କଲାଟେ ଭିଲ୍ ନାଇନ। ହଁ। ହେଲା, ଏତାର ରେଟ୍ ଆସବା 5200ରେ। ଏଟା ବି ମାତ୍ର 5200। 5200ରେ। ଏଟା ତ 6.5, 7 ହେଇଥିବା ଭାବୁଥିଲି, ଦେଖୁନ୍, 5200। ନୁହେଁ, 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 ନୁହେଁ। ଅଫର ଲାଭ। ଏ ଦେଖୁନ୍, ଅରେଞ୍ଜ କଲର ଫେର୍ ଗୁଟେ ପୁରା, ଏ ଦେଖୁନ୍, କେନ୍ତା ଦିଶୁଛେ ଶାଢ଼ୀ ମାନେ ଖାଲି ଦେଖୁନ୍। ପ୍ରାଇସ୍? ଏଟା ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ଏଟା ବି ଷ୍ଟାର ଡିଜାଇନ ଅଛେ। ଏଟା ଷ୍ଟାରର କେତେଟା ଦେଖଉଛେ, ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ, ହେଲା, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏ ଦେଖୁନ୍। ଏନୁ ଦେଖୁନ୍। ଡିଜାଇନ ପୁରା ବଦଲିଛେ। ଏ ଦେଖୁନ୍, କେତେ କଲରଫୁଲ ହେଇଛେ ଦେଖୁନ୍ ଶାଢ଼ୀଟା, କେତେ ବ୍ରାଇଟନେସ୍ ହଉଛେ। ଏ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍ ଆଞ୍ଚଲଟା। ମାନବାର ପଡବା ଯେନ୍ ପୁରା କେନ୍ତା ଦିଶୁଛେ ଦେଖୁନ୍। ହଁ। ଏ ଦେଖୁନ୍। ଲାଇଟ୍ ଲାଗଲା। 3500ରେ ଆସବା। ଏଟା 3500 ଟଙ୍କା ଶାଢ଼ୀ। 3500ରେ ଆସବା। ଦେଖୁନ୍। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫିର୍ ପହଞ୍ଚିଲୁ ନା ରେମଣ୍ଡା ଗାଁର ଗୁଲଶନ ମେହେର ଦାଙ୍କର ଦୁକାନକେ, ଯେନ୍ ଜାଗାନୁ ସମ୍ବଲପୁରୀ ଶାଢ଼ୀ ସବୁବେଲେ ଅଫର ଦାମରେ ମିଲସି। ଆପଣମାନେ ମାର୍କେଟ ସାରା କମ୍ପେୟାର କରି ଦେଖବେ, ତାକରନୁ ଶସ୍ତା ହିଁ ମିଲସି। ଆର୍ ଯେନ୍ ଭେରାଇଟିର ଶାଢ଼ୀ ରଖସନ୍, ବଡ଼ ବଡ଼ ସୋରୁମ ମାନକୁ ଯିବେ ଖୁଜବେ ବେଲେ ବି ନାଇଁ ପାତା, ଯଦି ବି ମିଲିଯିବା ତାଙ୍କୁ ଡବଲ ଟ୍ରିପଲ ରେଟ୍ ହେଇଯାସି। ଆଉ ଆଜିକା ବି ହେନ୍ତା କିଛିଟା ଯେନ୍ତା ଦାଦା କହୁଥିଲେ, ଯେହେତୁ ଆଗକେ ସାବିତ୍ରୀ ବ୍ରତ ଆଉଛେ, ପୁରା ସୋରୁମ କ୍ୱାଲିଟିର ଶାଢ଼ୀ ମାନେ ସବୁ ଆସିଯାଇଛେ ଆଜିର ଭିଡିଓରେ। ଆଉ ଆଜିର ଭିଡିଓରେ ସେଇ କଲେକ୍ସନ ମାନେ ସବୁ ଦେଖା ହେବା। ତ କେନ୍ତା କଲେକ୍ସନ ରହେବା, କେନ୍ ପ୍ରାଇସରେ ମିଲବା, ସେଟା ଆଗକେ ଦେଖୁନ୍। ତ ଭିଡିଓକେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଆଉ ଚ୍ୟାନେଲକେ ଯେନ୍ ନୂଆ କରି ଆଇଛନ୍, ୟୁଟ୍ୟୁବରେ ସବସ୍କ୍ରାଇବ ଆଉ ଫେସବୁକ ପେଜକେ ଫଲୋ କରୁନ୍। ଦୁକାନକେ ବେଲେ କଲେକ୍ସନ କିଛି ହିସାବେ ଦେଖବେ, ଦେଖୁନ୍ ଏଟା ଥାନର କଲେକ୍ସନ ଦେଖୁନ୍, ଇ ଭେରାଇଟି ଥାନ ଦେଖୁନ୍ ଆପଣମାନେ ଆଉ କେନ୍ସି ଜାଗାନୁ ଆଉ ଦେଖବାର୍ ଲାଗି ନାଇଁ ପାନ୍। ଏଠି ଦେଖୁନ୍ କେତେ ବଢ଼ିଆ, ଦେଖୁନ୍ ସୋରୁମ କ୍ୱାଲିଟି ଶାଢ଼ୀ ମାନେ ଦେଖୁନ୍ କେତେ ବଢ଼ିଆ ହ୍ୟାଙ୍ଗିଂ କରିଛନ୍, ଦେଖୁନ୍ କିଛିଟା କଲେକ୍ସନ। ତ ଯାଉନ୍ ତାଙ୍କୁ ପଚରାମା। ତ ଗୁଲଶନ ଦାଦା, ଫେର୍ କେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁ ନାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼। ବରଗଡ଼। ତ ଆମର୍ ରେମଣ୍ଡା ଗାଁ ଆସବେ ବେଲେ ୟୁକୋ ବ୍ୟାଙ୍କର ଇନକେ ହିଁ ଆସବେ। ୟୁକୋ ବ୍ୟାଙ୍କରୁ ଜଷ୍ଟ 100 ମିଟର ଭିତରକେ ଅଛେ। ୟୁକୋ ବ୍ୟାଙ୍କ ଆସଲେ ବି ବ୍ୟାନର ବି ଲାଗିଛେ, ଆପଣ ଜାନି ପାରବେ। ଜାନି ପାରବେ। ଜାନି ପାରବେ। ଆର୍ ଦୁକାନର ନାଁ ପ୍ରିନ୍ସ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଦୁକାନର ନାଁ ହଉଛେ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ମୋର୍ ନାଁ ହଉଛେ ଗୁଲଶନ ମେହେର। ତ ଆଜିର ଭିଡିଓରେ ଆମେ ସାବିତ୍ରୀ ବ୍ରତ ସ୍ପେସିଆଲ ପୁରା ଦେଖମା, ପୁରା ଅଫର ରେଟ୍‌ରେ ଦେଖମା, ଯେନ୍ ଅଫର ମାନେ ଚାଲିଥିଲା ସାବିତ୍ରୀ ଦିନ ଯାକ, ମାନେ ସାବିତ୍ରୀ ବ୍ରତ ଦିନ ଯାକ ସେହି ଅଫର ମାନେ ହିଁ ଚାଲବା। ଅଧିକା ଅଫର ପଛେ। ହଁ, ଅଧିକା ବରଂ ଚାଲବା, ପାଖକେ ପାଖକେ ଆସଲେ କମ୍। କମ୍ ନାଇଁ ହୁଏ, ଇହାଚିନି କଣ୍ଟିନ୍ୟୁ ସେ ଅଫର ମାନେ ଚାଲବା। ଚାଲବା। ହଁ। ତ ଆଜିର କଲେକ୍ସନ ଯାହା ଯାହା ଦେଖବା, ଅନଲାଇନ ଅଫଲାଇନ ଦୁଇଟି ସୁବିଧା ଅଛି। ହଁ। ତ ଯାଉ ବିନା ଡେରି ଷ୍ଟାର୍ଟ କରବା, ଦେଖବା ଆଜିର ସ୍ପେଶାଲ କଲେକ୍ସନ। ପହଲା କଲେକ୍ସନ କାଣା ରହେବା? ପହଲା ଦେଖୁନ୍, ଆମର୍ କଲେକ୍ସନ ମାନେ 700-800 ନୁ ଷ୍ଟାର୍ଟ ହେଇଯାଏସି। ଆମେ ଛୋଟ ଶାଢ଼ୀ କେନ୍ସିଟା ନାଇଁ ଦେଖାଉଁ। ଯଦି ବି ଛୋଟ ଶାଢ଼ୀ ଦେଖାମା, 3500 ନୁ ଉପରକେ ଦେଖାମା। ଯେନ୍ଟା କି ଏ ଦେଖୁନ୍, ଏଇଟା ଦେଖୁନ୍, ଏ ଦେଖୁନ୍। ଦେଖୁନ୍, ଆଚ୍ଛା। ଏଟା ବ୍ଲାଉଜ ପିସ୍ ନାଇଁ ଆସେ, ହେଲା। ଏ ଦେଖୁନ୍, ଏଇଟା ଆସବା 3500 ରେଞ୍ଜରେ। ଦେଖବେ ବେଲେ 4500, 5000 ଟଙ୍କା ଶାଢ଼ୀ ପାଇ ଯିବା। ସିଓର, ସିଓର, ସିଓର। ହେଲା। ମାତ୍ର 3500 ଟଙ୍କା। 3500ରେ ହେଟା ମିଲିଯିବା। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ ଡିଜାଇନ ବିଲ୍ ଅଛେ। ଏଇଟା ଦେଖୁନ୍, ତାର ଆଉ ଗୁଟେ ଡିଜାଇନ। ଏ ଦେଖୁନ୍, ହେ ସେମ୍ ରେଟ୍‌ରେ ଆସବା, 3500ରେ। ମାତ୍ର 3500 ଟଙ୍କାରେ। ହେଲା। ଏତାର ଭିଲ୍ ବ୍ଲାଉଜ ପିସ୍ ନାଇଁ ଆସେ। ବହୁତ ଲୋକ କହେସନ୍, ଆଞ୍ଚଲଟା ନା ଦେଖାବାର, ଆଞ୍ଚଲଟା ନା ଦେଖାବାର ବୋଲି। ଆମେ ଆଜି ପହଲା ବଡି ଦେଖାମା, ତାପରେ ଆଞ୍ଚଲକେ ଏନ୍ତା ଥୁଇଦେମା। ହେଲା। ତାପରେ ଏ ଦେଖୁନ୍, ଏଟା ଆସବା ବ୍ଲାଉଜ ପିସ୍ ବାଲା। ଏଟା ଆସବା ବ୍ଲାଉଜ ପିସ୍ ବାଲା, ଦେଖୁନ୍। ଏ ଦେଖୁନ୍, ଏଟା ହଉଛେ ତାର ବଡି। ଦେଖୁନ୍। ଏଦି ବ୍ଲାଉଜ ପିସ୍ ଆସିଯିବା। ଏତାର ବ୍ଲାଉଜ ପିସ୍ ପଲେ ଆସବା। ଫିନିସିଂ ଦେଖୁନ୍, ଶାଢ଼ୀ ମାନେ କେତେ ଫିନିସିଂ ଦେଖୁନ୍। ଦେଖୁନ୍। ଏତାର ରେଟ୍ ଆସବା 4000 ଟଙ୍କାରେ। ମାତ୍ର 4000। ମାତ୍ର 4000ରେ। ଦେଖୁନ୍, ଏ ଦେଖୁନ୍, ଆଉ ଗୁଟେ। ଏଟା ବ୍ଲାଉଜ ପିସ୍ ପଲେ ଆସବା ଏନୁ। ଏନୁ ବ୍ଲାଉଜ ପିସ୍ ଚମକୁଛି ଶାଢ଼ୀ ମାନେ ଦେଖୁନ୍। ପୁରା ଏନୁ ବ୍ଲାଉଜ ପିସ୍ ପଲେ ଆସବା। ଏ ଦେଖୁନ୍, ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛି, ପରଭା ଡିଜାଇନ। ହେଲା। ଆଉ ଏ ଦେଖୁନ୍, ତାର ଆଞ୍ଚଲଟା। ଆଞ୍ଚଲଟା ଦେଖୁନ୍। ଏଟା ଦେଖୁନ୍, ଏଟା ଆସବା 3500ରେ। 3500। ବ୍ଲାଉଜ ପିସ୍ ଥାଇ କରି 3500ରେ। ବଡ଼ ଡିଜାଇନ। ବଡ଼ ଡିଜାଇନ। ଆର୍ ତାର ତଲେ ଯେନ୍ଟା ଦେଖା ହେଇଥିଲା, ସେଟା ବ୍ଲାଉଜ ପିସ୍ ନା ଆସେ, 3500। 3500। ପୁରା ଅଫର ରେଟ୍ ହେ। Offer rate ହେ। ଫାଇଦା ଉଠଉନ୍, ଏତ୍କି ଶସ୍ତାରେ କାହିଁ ନା ପାନ୍, ଯଦି ବି ହେଲା। ଦେଖୁନ୍, 4000। ଏ ଦେଖୁନ୍, ଆଉ ଗୁଟେ। ଡିଜାଇନ ମାନେ ଦେଖୁନ୍, ଆଜିର ଡିଜାଇନ ସବୁ ମାନେ ରନିଂ ଡିଜାଇନ ମାନେ ଯେନ୍ଟା ଦେଖା ହଉଛେ ଦେଖୁନ୍, ଏ ଦେଖୁନ୍। ଏଟା ବଢ଼ିଆ ଦେଖୁନ୍, ରନିଂ ଡିଜାଇନ। ଏ ଦେଖୁନ୍, ଏଟା ବଡିଟା, ଏତାର ଭିଲ୍ ବ୍ଲାଉଜ ପିସ୍ ପଲେଇ ଆସବା। ଏ ଦେଖୁନ୍, ଏଟା ଆସବା 3200ରେ। ମାତ୍ର 3200। 3200ରେ। ଆଘ ଦେଖିଥିବେ ଦେଖୁନ୍, ଏତା ରେଡ୍ କଲର ଆସୁଥିଲା। ହଁ। ଏଟା ଦେଖୁନ୍, ମେହେନ୍ଦି କଲରରେ। ମେହେନ୍ଦି କଲରରେ ଅଛି। ମେହେନ୍ଦି କଲରରେ, ଏ ଦେଖୁନ୍। ଟେରାକୋଟାର ଡିଜାଇନ ଅଛି। ହେଲା, ଏଟା ଦେଖୁନ୍, ଏ ଦେଖୁନ୍। କେତେ ସୁନ୍ଦର ଲାଗୁଛି। 3500ରେ ଆସବା। ମାତ୍ର 3500 ଟଙ୍କା। 3500ରେ। ତାପରେ ଦେଖାମା, ଏ ଦେଖୁନ୍, ଆଉ ଗୁଟେ। ଏଟା ବି ଦେଖୁନ୍। ଏଟା ରାମା ଗ୍ରୀନ କଲର ଦେଖିଥିବେ, ପିଙ୍କ କଲର ଦେଖିଥିବେ, କଫି କଲର ଦେଖିଥିବେ। ଏଟା ଆସୁଛେ ନୂଆ କଲର ଗୁଟେ, ଏଟା ଆସଲେ। ଏ ଦେଖୁନ୍, ବଡିଟା ହେଲା। ଆଉ ଆଁଚଲ, ଆଉ ଏଟା ଦେଖୁନ୍, ବଡି। ଏଟା ବି ଆସବା 3500 ରେଞ୍ଜରେ। ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର ହେଲା, 3500। ଏ ଦେଖୁନ୍, ଆଉ ଗୁଟେ ନୂଆଟା। ଏ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। ଚମକ ଦେଖୁନ୍ ଶାଢ଼ୀ ମାନଙ୍କର ଲେଭେଲ ଦେଖୁନ୍, ଇ ଲେଭେଲ ମେଣ୍ଟେନ କରବାଟା ବହୁତ ହି ମୁସ୍କିଲ ହେ। କାହିଁ ନା ପାନି କ୍ୱାଲିଟି ଶାଢ଼ୀ, ଲେକିନ୍ ରେମଣ୍ଡା ଗୁଲଶନ ଦାଦା। ଆଁଚଲ ଦେଖୁନ୍ କେନ୍ତା ଦିଶୁଛେ ଯେ। ମୁସ୍କିଲ ହେ। ହେଲା। ଦେଖୁନ୍, ଏଟା ଫୁଲ ବଡି ଦେଖୁନ୍, କେନ୍ତା ଦିଶୁଛେ ଯେ। ଜଲଦି ଜଲଦି ବୁକିଂ କରୁନ୍, ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବର ଫଟୋ ପଠେଇ ଅନଲାଇନ ବୁକିଂ କରୁନ୍। ଏଟା ଆସବା 3800ରେ। ମାତ୍ର 3800 ଟଙ୍କାରେ ଯେନ୍ ଲେଭେଲର ଶାଢ଼ୀ ଯେ କିନି 5500, 6000 ବେଲେ ବି ଲୋକ୍ ସିଓର, ସିଓର, ସିଓର। 80 80 ନେବେ। ଆଉ ମିଲୁଛେ ବି ମାର୍କେଟ। ଏଟା ଦେଖୁନ୍। ଷ୍ଟାର ସପ୍ଟା। ଷ୍ଟାର ସପ୍ଟା। ଏ ଦେଖୁନ୍। ଏଟା ଆପଣ ଫୋନ କରି କରି ପଚରେଇ ପାରବେ। ହେଲା। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ ଡବଲ ବର୍ଡର। ହଁ। ଡବଲ ବର୍ଡର ଦେଖୁନ୍। Double border. ଏ ଦେଖୁନ୍, ଆଁଚଲଟା। ଆଁଚଲ। ହେଲା, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଡବଲ ବର୍ଡର। କେନ୍ତା ଦିଶୁଛେ ଯେ। 5000 ରେଞ୍ଜରେ ଏଇଟା ଆସବା। ମାତ୍ର 5000 ଟଙ୍କାରେ। ତିନ୍ ପିସ୍ କହେଲେ ବି ଆପଣଙ୍କୁ ମିଲିଯିବା, ହେଲା। ଏ ଦେଖୁନ୍, ଆଉ ଗୁଟେ। ସବୁ ପୁରା ନୂଆ ନୂଆ। ଏଇଟା ଷ୍ଟାର କହେବେ, ଲେକିନ୍ ଡିଜାଇନ ବଦଲିଛେ ଆଜ୍ଞା, ଏନୁ ଦେଖୁନ୍। ଡିଜାଇନ ପୁରା ବଦଲିଛେ। ଏ ଦେଖୁନ୍, କେତେ କଲରଫୁଲ ଦିଶୁଛେ ଦେଖୁନ୍ ଶାଢ଼ୀଟା, କେତେ ହେଲା। ଏ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍ ଆଁଚଲଟା। ମାନବାର ପଡ଼ବା ଯେନ୍ ପୁରା କେନ୍ତା ଦିଶୁଛେ ଦେଖୁନ୍। ହଁ। ଏ ଦେଖୁନ୍। ଲାଇଟ୍ ଲାଗଲା। 3500ରେ ଆସବା। ଏଇଟା 3500 ଟଙ୍କା ଶାଢ଼ୀ। 3500ରେ ଆସବା। ଦେଖୁନ୍, 4500, 5500 କହେଲେ ବି ଲୋକ୍ ହସି ହସି ନେବେ। ଦେଖୁନ୍, ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ହେଇ ଟାଇପର ଶାଢ଼ୀ ଆଉ ଗୁଟେ। ଦେଖୁନ୍, ଏତାର ଡିଜାଇନ ଅଲଗା। ଏ ଦେଖୁନ୍, ଆଁଚଲ, ଏଥି ବ୍ଲାଉଜ ପିସ୍ ମାନେ ନାଇଁ ଆସେ ଆଜ୍ଞା। ଏ ଦେଖୁନ୍। ଉପର ଡିଜାଇନ ବଦଲିଛେ ଦେଖୁନ୍। ହଁ। ଏ ଦେଖୁନ୍, ସମାନ ରେଞ୍ଜରେ ଆସବା। ହଁ। ହେଲା, ଏ ଦେଖୁନ୍, ଆଉ ଗୁଟେ। ତାରପରେ ଦେଖମା। ବଡି ସାରା ଷ୍ଟାର ରହେବା ଏଟା। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ, ଷ୍ଟାରର ଡିଜାଇନ ଅଛି ଦେଖୁନ୍। ଏ ଦେଖୁନ୍, ଏଟା ବଡି ସାରା ଷ୍ଟାର ଆସବା, ଏ ଦେଖୁନ୍। ଦାଦା, ଏଇ ଭିଡିଓରେ ଏଟା ଫାର୍ଷ୍ଟ ଟାଇମ୍ ଏଟା ଦେଖବା। First time, first time. ଏତାର ଆଁଚଲଟା ଭିତରେ ରହିଯାଇଛେ ଆଜ୍ଞା। ହଁ। ଆଁଚଲଟା ଭିତରେ ରହିଯାଇଛେ। ହଁ। ହେଲା। ଏତାର ଷ୍ଟାର ଆଁଚଲ ଆସବା। ଷ୍ଟାର ଆଁଚଲ, ଆଁଚଲ ଷ୍ଟାର ଆସିଯିବା। ଏତାର ଭିଲ୍ ବ୍ଲାଉଜ ପିସ୍ ନାଇଁ ଆସେ, କେନ୍ତା ଦିଶୁଛେ ଖାଲି ଦେଖ। ଏଟା ତ ଦାଦା 7-8 ହଜାର ଉପରେ ହେଇଥିବା ଦାଦି। 4000 ଟଙ୍କା। ମାତ୍ର? ମାତ୍ର 4000ରେ ଅଫର ରେଟ୍‌ରେ ଆପଣ ପାଇବେ। ଯେ ଦେଖବେ ତ 7-8 ହଜାର ଟଙ୍କା ଶାଢ଼ୀ ବୋଲେ ଦେଖୁନ୍, ଷ୍ଟାରର ଡିଜାଇନ, ଏଇ ମାଛର ଡିଜାଇନ। 4000 ଟଙ୍କା। ଏ ଦେଖୁନ୍, ଦୁଇ ପିସ୍ ହେଇଛେ। ଦୁଇ ପିସ୍ ହେଇଛେ ଦେଖୁନ୍। ଦୁଇ ପିସ୍ ହେଇଛେ। ଏଟା ମାନେ ହିଁ ଭାଇରାଲ ଅଛି ଦେଖୁନ୍, ଯାହା ଏ ଦେଖୁନ୍, ଆଉ ଗୁଟେ ଦେଖୁନ୍, ନବକୁଠି। ନବକୁଠିରେ ଷ୍ଟାର। ଡବଲ ଷ୍ଟାର ଡିଜାଇନ ଅଛି, ନବକୁଠିରେ ଷ୍ଟାର। ଏ ଦେଖୁନ୍। ଆଁଚଲଟା ହେଲା, ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍। ଏ ଦେଖୁନ୍, ଏଟା ଆସବା 4500ରେ। ମାତ୍ର? ମାତ୍ର 4500ରେ। ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର। ହେଲା, ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ହଁ। Double border. Double border. ଏ ଦେଖୁନ୍। ଆଁଚଲ ଦେଖୁନ୍। କେନ୍ତା ଦିଶୁଛେ ଯେ। ଫୁଲ ବଡି ଦେଖୁନ୍। ଏ ଦେଖୁନ୍। ବଡି ଦେଖୁନ୍। 5000 ରେଞ୍ଜରେ ଆସବା। ମାତ୍ର 5000 ଟଙ୍କାରେ ଆପଣ ହେଲା। ପାଇପାରିବେ। ତାପରେ ଏ ଦେଖୁନ୍, ଏଟା ତ ଗୁଟେ ଦେଖା ହେଇଥିଲା ଦେଖୁନ୍, 5000 ବାଲା। ହେଲା, ତଲେ ଦେଖା ହେଇଛେ। ଏ ଦେଖୁନ୍, ଆଉ ଗୁଟେ ନୂଆଟା ଦେଖୁନ୍, ପୁରା ସବୁ ନୂଆ ନୂଆ। ଏ ଦେଖୁନ୍, ସ୍କାଏ ବ୍ଲୁରେ ଅଛି। ପୁରା। ସ୍କାଏ ବ୍ଲୁ କଲରରେ ଅଛି। ଏ ଦେଖୁନ୍। ଏ ଦେଖୁନ୍, ଆଁଚଲଟା ଦେଖୁନ୍। Blouse piece. ହେଲା, ତାର ବ୍ଲାଉଜ ପିସ୍ ଭିଲ୍ ସାଙ୍ଗେ ପାଇଯିବେ। ଏଇଟା ଦେଖୁନ୍, 4200ରେ ଆସବା। ମାତ୍ର? ମାତ୍ର 4200ରେ ଆସବା। ଦାଦା, ଏଟା 5500 ଛାଡ଼ଲେ ବି ଘାଏ ନାଇଁ ଲାଗେ ପୁରା। ଲେକିନ୍ ଅଫର 4200, ପୁରା ଅଫର ରେଟ୍ ପରେ କହେଲି। କିଏ ଦେଇ ନା। ସାବିତ୍ରୀ ଲାଗି ପୁରା ଅଫର ରେଟ୍‌ରେ ଆମେ ଛଡ଼ା ହଉଛେ। ଆଉ ଇହାନି ଯଦି ନାଇଁ କିନବେ ପଛେ ପସ୍ତାବେ। ପଛେ ବହୁତ ପସ୍ତାବେ ଆଜ୍ଞା। ଦେଖୁନ୍ ଆଜ୍ଞା, ସୂତା ବଢୁଛେ। 500, 1000 ରେଟ୍ ବଢି, ପେଟ୍ରୋଲ ବଢୁଛେ, ସବୁ ବଢୁଛେ। ସବୁ ବଢୁଛେ ଆଜ୍ଞା। ସୂତା ଦେଖୁନ୍, ଆମର ସବୁ ବଢୁଛେ। ସବୁ ବଢୁଛେ। ଆପଣ ମାନେ ନାଇଁ ବଢବାର ଆଗରୁ এবୁ ପକେଇ ଦେଇଥାଉନ୍। ଏଟା ଦେଖୁନ୍, ଆଁଚଲ ଟିକେ। ଆଁଚଲ ଦେଖୁନ୍। ହେଲା। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଏ ଦେଖୁନ୍, କେନ୍ତା ଦିଶୁଛେ। ଏଟା ଆମର 5500ରେ। ମାତ୍ର 5500। ଦେଖୁନ୍, ଭିଡିଓ ଛାଡ଼ବାର ବେଲ ଲାଗବା ଏଟା। ପୁରା ଛାଡ଼ବାର ବେଲ ଲାଗବା ପରେ କହେଲି। ହଁ। ତାପରେ ଏ ଦେଖୁନ୍, ଆଉ ଗୁଟେ। ଏ ଦେଖିଲେ ଆଁଚଲ। ବଡି ଦେଖୁନ୍, ଏଟା ବଡି ଆଏ ଲାଇଟ୍ କଲରରେ। ହେଲା, ଏ ଦେଖୁନ୍ ଆଁଚଲଟା। ଆଁଚଲଟା ଦେଖୁନ୍। ହେଲା। କେତେ ସୁନ୍ଦର। ଏଟା ବିଲ୍ ଆସବା 5500ରେ। ମାତ୍ର 5500 ଟଙ୍କାରେ ଦେଖୁନ୍, ଆପଣ ଏଟା ନେଇ ଏ ଦେଖୁନ୍, ଆଉ ଗୁଟେ। ଏ ଦେଖୁନ୍, ଆମକସି ଡିଜାଇନ ଏଟା। ସାଇନିଂ ବାଲା ରେ। ସାଇନିଂ ବାଲା ଏଟା। ଜଲସୁଛି। ଏ ଦେଖୁନ୍। ଆଁଚଲ ଦେଖୁନ୍। ଆଁଚଲ। ଆଉ ଫୁଲ୍ ବଡି ଦେଖୁନ୍। ଆଉ ଫୁଲ୍ ବଡି। ଏଟାର ଧଡ଼ିଟା ଟିକେ ଖାଲି ଦେଖୁନ୍, ସୂତା ଧଡ଼ିରେ ଆସବା, ହଁ। ଲେକିନ୍ ବହୁତ ବଢ଼ିଆ ଚିପସ୍ ଧଡ଼ି ଯେନ୍ଟା କହେସନ୍ ହେଟା, ହେଲା, 6500ରେ ଏଟା। ମାତ୍ର 6500। 6500ରେ। ଏ ଦେଖୁନ୍, ଆଉ ଗୁଟେ। ଡିଜାଇନ ଦେଖୁନ୍। ସ୍କର୍ଟ ବର୍ଡରରେ ସବୁ ନୂଆ ନୂଆ ହିଁ ଲଞ୍ଚ ହଉଛି ଦେଖୁନ୍। ଏ ଦେଖୁନ୍। ଆଜିର ଭିଡିଓରେ ଶାଢ଼ୀ। ଏଟା ଦେଖିଲେ ଆଁଚଲ। ଆଁଚଲ, ହେଲା। ଏତାର ଭିଲ୍ ବ୍ଲାଉଜ ପିସ୍ ପଲେଇ ଆସବା। ହଁ। ଏ ଦେଖୁନ୍, ଫୁଲ୍ ବଡିଟା। କେନ୍ତା ଦିଶେ ଶାଢ଼ୀ ଦେଖୁନ୍ ଦାଦା, ପହଲା ପସନ୍ଦ କରବେ ଏଟା ସାବିତ୍ରୀ ବ୍ରତ ଶାଢ଼ୀ ପାଇଁ ଲାଗୁଛି। ସାବିତ୍ରୀ ପୁରା କହଲି ପୁରା ଇନୁ କାହିଁ କଲାଟେ ଭିଲ୍ ନାଇନ। ହଁ। ହେଲା, ଏତାର ରେଟ୍ ଆସବା 5200ରେ। ଏଟା ବି ମାତ୍ର 5200। 5200ରେ। ଏଟା ତ 6.5, 7 ହେଇଥିବା ଭାବୁଥିଲି, ଦେଖୁନ୍, 5200। ନୁହେଁ, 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 ନୁହେଁ। ଅଫର ଲାଭ। ଏ ଦେଖୁନ୍, ଅରେଞ୍ଜ କଲର ଫେର୍ ଗୁଟେ ବାହାରଲା ନ, ତିନ୍ ପିସ୍ ହେଇଛେ ଅରେଞ୍ଜ କଲର। ଦାଦା ଶାଢ଼ୀ କମ୍ ଦେଖାସନ୍ ନା, ଯେନ୍ ଗୁଡ଼ା ଦେଖାସନ୍ କି ନି, ଏ ଦେଖୁନ୍। ସେଟା ପାସରି ନା ପାରନ୍ ଯେ ଦେଖୁଥିବ। ପୁରା ସବୁ ନୂଆ ଡିଜାଇନ ମାନେ ଆଇଛେ ଆଜ୍ଞା। ଏ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। ଅରେଞ୍ଜ କଲର ଅଛେ, ଚଉଡ଼ା ଧଡ଼ିରେ ଅଛେ। ଦେଖୁନ୍, ଯେନ୍ ମାନେ ଆଜ୍ଞା, ମାନେ ମିଡିୟମ ରେଞ୍ଜରେ ଖୁଜୁଛନ୍, ବହୁତ ବଢ଼ିଆ ଅଛେ, ବହୁତ ବଢ଼ିଆ ଅଛେ ଶାଢ଼ୀ ମାନେ। ଆଚ୍ଛା। ଏ ଦେଖୁନ୍। ଅଲ୍ ଓଭର ବଡି। କେନ୍ତା ଦିଶୁଛେ ଦେଖୁନ୍, 5200ରେ। ମାତ୍ର 5200 ଟଙ୍କାରେ। ଏ ଦେଖୁନ୍। ନେଇପାରବେ। ସ୍କାଏ ବ୍ଲୁ କଲର ଯେନ୍ଟା ଦେଖା ହେଇଥିଲା 4200 ବାଲା। ଏ ଦେଖୁନ୍, ଅରେଞ୍ଜ କଲର। ଏ ଦେଖୁନ୍, ତାର ଆଁଚଲ। ଆଁଚଲ। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି। ସ୍କାଏ ବ୍ଲୁ କଲରରେ ଯେନ୍ଟା ଦେଖା ହେଇଥିଲା। ଇଟା ଆଜ୍ଞା ଦେଖୁନ୍। ଏ ଦେଖୁନ୍, ସେମ୍ ଡିଜାଇନ, କଲର ଦୁସରା ପିସ୍। ହେଲା। ଇଟା ଆଜ୍ଞା ଦେଖୁନ୍, 3500 ବାଲା ଯେନ୍ଟା ଦେଖା ହେଇଥିଲା, କେତେ ପିସ୍ ଆଇଛେ ଇଟା। ପୁରା ବଣ୍ଡଲ ବାଟେ। ବଣ୍ଡଲ ବାଟେ। ଏନ୍ତା ବଣ୍ଡଲ ବାଟେ ଆସି। କେତେ ସାରା କଲେକ୍ସନ ଦେଖୁନ୍, ବଣ୍ଡଲ ବାଟେ ଆସି। ହେଲା। ତାପରେ ଦେଖାମା, ଏ ଦେଖୁନ୍, ଆଉ ଗୁଟେ। ହଁ। ଡବଲ ବର୍ଡର, ଦେଖୁନ୍। ଡବଲ ବର୍ଡର ଦେଖୁନ୍, ଗୁଟେ ଅଲଗା ହିସାବର ଲେଭେଲର ଡବଲ ବର୍ଡର। ଏ ଦେଖୁନ୍। ଗଲା ଥର ସପ୍ଟାର ଉପରେ ଆଇଥିଲା, ସପ୍ଟା ସପ୍ଟା ଥିଲା। ଇଟା ଟିକଲି ସପ୍ଟା ଉପରେ ଅଛେ, ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଫୁଲ୍ ବଡି ଦେଖୁନ୍। 5400ରେ ଇଟା। ମାତ୍ର 5400 ଟଙ୍କା। ଦେଖୁନ୍ କେତେ ବଢ଼ିଆ ଡବଲ ବର୍ଡର। ହେଲା। ଇଟା ଗୁଟେ ଦେଖୁନ୍। ଏ ଦେଖୁନ୍, ଡବଲ ବର୍ଡରରେ। ହଁ। ଦେଖୁନ୍। ଏ ଦେଖୁନ୍, ତାର ଆଁଚଲ। ଆଁଚଲ। ଫୁଲ୍ ବଡି ଦେଖୁନ୍, 5200ରେ। ପୁରା ବଡି ଦେଖୁନ୍, ମାତ୍ର 5000। 5200ରେ। 200 ଟଙ୍କାରେ ଦେଖୁନ୍ ଆପଣ। ହେଲା, ଏ ଦେଖୁନ୍, ନବକୁଠିଟେ ଆଇଛେ ଦେଖୁନ୍। ଏ ଦେଖୁନ୍। ନବକୋଠି ଡିଜାଇନରେ ସମ୍ବଲପୁରୀ କଟନ ଶାଢ଼ୀ। ସମ୍ବଲପୁରୀ କଟନ ଶାଢ଼ୀ, ଏ ଦେଖୁନ୍। ଧଡ଼ି କମ୍ ଅଛେ, ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଏଟା ଆଁଚଲ। ଆଉ ଏଟା ତାର ବଡି ଦେଖୁନ୍। 7500ରେ। ମାତ୍ର 7500 ଟଙ୍କାରେ। 7500ରେ। ତାପରେ ଆପଣଙ୍କୁ ଆମେ ଆଉ ଗୁଟେ ଯୁଡ଼େ ନୂଆଟା ଦେଖାମା। ଏ ଦେଖୁନ୍। ଦାଦା, ସେ ଶୋରୁମ୍ କ୍ୱାଲିଟି ବୋଲୁଥିଲା, କେତେଲେ ଦେଖାମା? ଦେଖାମା ଆଜ୍ଞା, ଦେଖାମା। ଏତ୍କି ଯେ ଲୋକ୍ ଅଟକିଛନ୍। ଇଟା ଗୁଟେ ପରେ ଆଉ ଗୁଟେ ରାମା ଗ୍ରୀନ୍ ଅଛେ ଇ ଡିଜାଇନର। ହଁ। ହେଲା, ଦେଖେଇ କରି ତାପରେ ସେଟା ଦେଖେଇ ଦେମା। ଏ ଦେଖୁନ୍, ନବକୋଠି ଡିଜାଇନରେ ଅଛେ। ଏ ଦେଖୁନ୍, ଆଁଚଲ, ହେଲା, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡିଟା ଦେଖୁନ୍। ଏଇଟା ଦେଖୁନ୍, 7000 ରେଞ୍ଜରେ ଆସବା। ମାତ୍ର 7000 ଟଙ୍କାରେ। ଦାଦା, ଯେ ଯଦି ବିହାଘରିଆ ବଡୁଘରିଆ କିଛି ନେଇ ଆଏବା, ଲାଖ ଲାଖ ଟଙ୍କା ସାମାନ ନେବେ, ଯଦି ନେବେ, ତାକର୍ ଲାଗି କିଛି ଏନ୍ତା ରେଟ୍ ଅଲଗା ଲାଗ୍ବା କି ଇ ହିସାବରେ ରେଟ୍ ଲାଗ୍ବା? ଅଲଗା ରେଟ୍ ଲାଗ୍ବା। ପୁରା ଅଲଗା ରେଟ୍? ପୁରା ପୁରି ଅଲଗା ରେଟ୍ ଲାଗ୍ବା। ଯଦି ଧୁରିଆନୁ ଗାଡ଼ି ମଟର ଧରିକି ଆଇବେ, ତାକୁ ପୁଷାବା ତ? ପୁରା ସିଓର ପୁଷାବା। ଧୁରିଆନୁ ଗାଡ଼ି ମଟର ଧରିକରି ଆସଲା ବିଲ୍ ଆପଣଙ୍କୁ ସିଓର ପୁଷାବା। ହଁ। ଅଲଗା ରେଟ୍ ଆପଣଙ୍କୁ, ପୁରା ହୋଲସେଲ ରେଟ୍ରେ ଆପଣଙ୍କୁ ଦେମି। ଯେନ୍ଟା ଆମେ ମାନେ ବେପାରୀ ରେଟ୍ ବିକସୁଁ, ସେ ରେଟ୍ରେ ହିଁ। ବାକି ଦୁକାନରୁ ଶସ୍ତା ପଡବା ତ ତାହାକୁ? ପୁରା ସିଓର ଶସ୍ତା ପଡବା। ଯଦି ଆଇବେ ବେଲେ? ସିଓର। ଦେଖୁନ୍, ଯାହାକୁ ବିହାଘରିଆ ବଡୁଘରିଆ ଦରକାର, ଇନକେ ଆସୁନ୍, ନଉନ୍, ଆପଣ ମାନେ ଫାଇଦାରେ ରହିବେ। ଆଉ ବହୁତ ଲୋକ ଆସିକି ନଉଛନ୍। ଏ ଦେଖୁନ୍। ହାତୀ ସବାରି। ଦେଖୁନ୍। ଚଉଡ଼ା ଧଡ଼ି ରେଟ୍ ଦେଖୁନ୍, ଆଁଚଲ, ବ୍ଲାଉଜ ପିସ୍। ହେଲା, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଏ ଦେଖୁନ୍। 7500ରେ। ମାତ୍ର 7500 ଟଙ୍କାରେ। ହେଲା, ଆପଣ ଯେନ୍ଟା କହୁଥିଲେ ଇହାଚିନି ଗୁଡ଼ାଦୁ ଆମେ ଦେଖାମା, ଇଟା ମାନେ କେନ୍ସିଟା ଆମେ ରେଟ୍ ନା କହୁଁ ଆଜ୍ଞା। ଇଟା ଯେନ୍ଟା ଷ୍ଟାର୍ଟ ହେଲା ଶୋରୁମ୍ କ୍ୱାଲିଟି ଶାଢ଼ୀ। ଏ ଦେଖୁନ୍, କେନ୍ସିଟା ରେଟ୍ ନା କହୁଁ। ଇଟା ଫୋନ୍ କରିକି ପଚରାବେ। ଇଟା ଫୋନ୍ କରି କରି ପଚରାବେ। ଏ ଦେଖୁନ୍, ଆଁଚଲ। ଏଇଟା ଦେଖୁନ୍, ଆଁଚଲ। ହେଲା, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଏ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। କେନ୍ତା ଦିଶୁଛେ ଖାଲି ଦେଖୁନ୍। ଏ ଦେଖୁନ୍। ସପ୍ତା ମାନଙ୍କର ଦେଖୁନ୍ କେନ୍ ହିସାବର କାମ। ଏଟା ଆକ୍ଚୁଆଲି ହେଲା ସମ୍ବଲପୁରୀ, ପିଓର ସମ୍ବଲପୁରୀ ଶାଢ଼ୀଟା ଦେଖୁନ୍, ଆଞ୍ଚଲ। ଆଞ୍ଚଲ, ହେଲା। ଫୁଲ ବଡି। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା। ଏ ଦେଖୁନ୍, ଏଟା ହପ୍ତେରେ ଗୁଟେ ପିସ୍ ଆଏସି ଆଜ୍ଞା। ହପ୍ତେରେ ଗୁଟେ ପିସ୍ ଇଟା ଆଏସି। ହଁ, ଏଟା ବହୁତ ମୁସ୍କିଲ ହେ ବୁନବାରଟା। ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ପୁରା ବଡି ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ସପ୍ତା ଭରବର କାମ ହେଇଛେ। ଦେଖୁନ୍। ହାଇ କ୍ୱାଲିଟି ଥାନ ମଡେଲର ଅଛେ। ତାରପରେ ଦେଖମା, ପର୍ପଲ କଲରରେ ଅଛେ। ଏ ଦେଖୁନ୍ ଆଞ୍ଚଲ। ତାର ବ୍ଲାଉଜ ପିସ୍ ନାଇଁ ଆସେ ଆଜ୍ଞା। ବ୍ଲାଉଜ ପିସ୍ ନାଇଁ ଆସେ। ଏଟା ପୁରା ବଡି ଦେଖୁନ୍। ହେଲା, ଏ ଦେଖୁନ୍। ଏଥି ବ୍ଲାଉଜ ପିସ୍ ୱାର୍କ ପଲେଇ ଆସବା। ଥାନ ମଡେଲରେ ଅଛେ, ଲେକିନ୍ ଏଟା ହଉଛେ ବହୁତ ବଢ଼ିଆ। ଇହାଦେ ବହୁତ ମାଗୁଛନ୍ ବି। ବହୁତ ମାଗୁଛନ୍ ବିଲି, ତାର ମାନେ ପୁରେଇ ନାଇଁ ହେବାର ଆଜ୍ଞା, ଆମେ ଭିଡିଓରେ ଦେଇ ନା ପାରବାର। ଯେନ୍ ମଡେଲ ହେଲେ ଖତମ। ଖତମ। ଏ ଦେଖୁନ୍, ଏ ତାର ବ୍ଲାଉଜ ପିସ୍ ୱାର୍କ ଆସବା। ଏ ଦେଖୁନ୍, ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଦେଖୁନ୍। ୱାର୍କ। ୱାର୍କ। ଏଟା ଦୁଇ ପିସ୍ ଆଇଛେ। ହେଲା, ଏ ଦେଖୁନ୍, ଏଟା ଦେଖୁନ୍। ଦେଖୁନ୍, ଇତାର ବି ବ୍ଲାଉଜ ପିସ୍ ନାଇଁ ଆସେ। ଏ ଦେଖୁନ୍। ବ୍ଲାଉଜ ପିସ୍ ନା ନା। ଲେକିନ୍ ଦିଶୁଛେ ଶାଢ଼ୀ ମାନେ ଦେଖୁନ୍। ଏଟା ସାବିତ୍ରୀ ବ୍ରତ କି କେନ୍ସି ଓକେଜନ ମାନଙ୍କରେ ପିନ୍ଧୁଛନ୍ ବେଲେ ଏ ଦେଖୁନ୍, ଗୋଟେ ଅଲଗା ଏଟା ଦେଖୁନ୍। ଲାଗବା ଶାଢ଼ୀ ମାନେ ଦେଖୁନ୍। ଏତେ ବ୍ଲାଉଜ ପିସ୍ ପଲେଇ ଆସବା ଆଜ୍ଞା। ଏତେ ବ୍ଲାଉଜ ପିସ୍ ପଲେଇ ଆସବା। ଏଟା ଆସବା 6500। ମାତ୍ର 6.5। 6500ରେ। ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 6500 ଟଙ୍କାରେ ଦେଖୁନ୍ ଆପଣ ନେଇ ପାରବେ। ଏ ଦେଖୁନ୍ ଗୁଟେ ଷ୍ଟାର ବାଲା। ଷ୍ଟାର ଡିଜାଇନ ଅଛେ। ଦେଖୁନ୍। ଏ ଦେଖୁନ୍। ଏତେ ବି ବ୍ଲାଉଜ ପିସ୍ ପଲେଇ ଆସବା। ଆଉ ବଡି ଦେଖୁନ୍, ଏତେ ବି ବ୍ଲାଉଜ ପିସ୍ ଆସିଯିବା। 7000 ରେଞ୍ଜରେ ଆସବା। ମାତ୍ର 7000 ଟଙ୍କାରେ ଆପଣ ନେଇ ପାରବେ। ଏ ଦେଖୁନ୍, ଏହା ଯେନ୍ ଶାଢ଼ୀ ଗୁଡ଼ା ମୁଇଁ ଆପଣଙ୍କୁ ଦେଖାମି। ଏ ଦେଖୁନ୍, ଏଟା ରିଲ୍ସ ବନାବାର ଶାଢ଼ୀ ମାନେ। ଲେକିନ୍ ଭିଡିଓରେ ଦେଖାଯିବା। ଲେକିନ୍ ଭିଡିଓରେ ଦେଖାଯିବା, ଦେଖୁନ୍। ଦେଖୁନ୍, କେନ୍ତା ଷ୍ଟାର ଡିଜାଇନ ହେଇଛେ, ଦେଖୁନ୍, କେତେ କ୍ୱାଲିଟି ଦିଶୁଛେ, ଦେଖୁନ୍ ଶାଢ଼ୀଟା। ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। କେନ୍ତା ଦିଶୁଛେ ଖାଲି ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ହେଲା। ଷ୍ଟାର ଡିଜାଇନ ଅଛେ। ଏ ଦେଖୁନ୍। ଆପଣ ନେଇ ପାରବେ ସୁନ୍ଦର କଲେକ୍ସନ। ଏ ଭାଇରାଲ କଲେକ୍ସନ ମାନେ ଯଦି ପୁରା ଏ ଦେଖୁନ୍, କେନ୍ତା ଦିଶୁଛେ ଶାଢ଼ୀ ମାନେ ଖାଲି ଦେଖୁନ୍। ଆଉ ପ୍ରାଇସ୍ ଫୋନ୍ ଏଟା ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ଏଟା ବି ଷ୍ଟାର ଡିଜାଇନ ଅଛେ। ଏଟା ଷ୍ଟାରର କେତେଟା ଦେଖଉଛେ, ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ, ହେଲା। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍। ଏଟା ବି ଦେଖୁନ୍, ପ୍ରିମିୟମ କ୍ୱାଲିଟିର, ହାଇ କ୍ୱାଲିଟିର ସପ୍ତାର ଡିଜାଇନ ଅଛେ। ଏ ଦେଖୁନ୍, ଆଞ୍ଚଲ। ଦେଖୁନ୍ ଆଞ୍ଚଲ। ହେଲା, ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍। ଏଇ ଶାଢ଼ୀ ମାନେ ଦାଦା ମୁସ୍କିଲ ହେ ସବୁ ଜାଗାରେ ମିଲବାରଟା। ଏ ଦେଖୁନ୍, ଆଉ ଗୁଟେ। ସବୁ କଲରଫୁଲ ଶାଢ଼ୀ ମାନେ ଦେଖୁନ୍। ପୁରା ସବୁ ମଲ୍ଟି କଲରରେ ଅଛେ। ଦେଖୁନ୍, ଶାଢ଼ୀ ମାନେ ଖାଲି ଦେଖୁନ୍। ଷ୍ଟାର ସପ୍ତା ଡିଜାଇନ ଅଛେ, ଚଉଡ଼ା ଧଡ଼ିରେ ଅଛେ ଦେଖୁନ୍। ଏ ଦେଖୁନ୍ ଆଞ୍ଚଲଟା। ଦେଖୁନ୍ ଆଞ୍ଚଲ। ହେଲା, ଫୁଲ ବଡି ଦେଖୁନ୍। ଫୁଲ ପୁରା ବଡିରେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ଚଉଡ଼ା ଧଡ଼ିରେ ଅଛେ। ହେଲା, ଏ ଦେଖୁନ୍, ଆଉ ଗୁଟେ। ଡବଲ ବର୍ଡରରେ ଆସବା। ଡବଲ ବର୍ଡରରେ, ଏଇଟା ବି ଷ୍ଟାରର ଡିଜାଇନ ଅଛେ। ଏନ୍ତା ଏନ୍ତା ଷ୍ଟାର ସପ୍ତା ଦେଖିଥିବେ, ଲେକିନ୍ ଇ ଲେଭେଲର ଷ୍ଟାର ସପ୍ତା ଆପଣ କାହିଁ ଦେଖବାର୍ ଲାଗି ନାଇଁ ପାରନା। ଦେଖୁନ୍ ଆଞ୍ଚଲ। ହେଲା, ଫୁଲ ବଡି। ପିଓର ବଡି ଦେଖୁନ୍, ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ମାନେ ଦେଖୁନ୍, ଯେନ୍ ଜାଗାନୁ ଆପଣ ପିନ୍ଧିକି ବାହାରବେ, ସମସ୍ତେ ଦେଖୁଥିବେ, ନୋଟିସ କରୁଥିବେ। ଏଇଟା ଗୋଟେ ଅର୍ଣ୍ଣାମେଣ୍ଟ ସମାନ ଦେଖୁନ୍ ଆପଣ ମାନେ। ହେଲା। ଏନ୍ତା ଏ ଦେଖୁନ୍, ହୋଲସେଲ ଦାମରେ ନେଇ ପାରବେ, ସୋରୁମ କ୍ୱାଲିଟି। ଷ୍ଟାର ମାନେ ଦେଖୁନ୍। ଏ ଦେଖୁନ୍, ଡବଲ ଷ୍ଟାର ସପ୍ତା ଡବଲ ବର୍ଡରରେ ଅଛେ। ଏଟା ବ୍ଲାଉଜ ପିସ୍ ନାଇଁ, ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଏ ଦେଖୁନ୍, ଆଞ୍ଚଲ, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏଟା ସାବିତ୍ରୀ ଲାଗି ସ୍ପେଶାଲ ପୁରା ଅନା ହେଇଛେ ଆଜ୍ଞା, ପୁରା ନ୍ୟୁ ନ୍ୟୁ ଡିଜାଇନ ମାନେ। ଏ ଦେଖୁନ୍। ଟ୍ରିପଲ ଷ୍ଟାରରେ ଏଟା ପଲେଇ ଆସବା। ଷ୍ଟାରରେ ଆସିବା। ଦେଖୁନ୍, ଟ୍ରିପଲ ଷ୍ଟାରରେ ଏଟା ପଲେଇ ଆସବା। ୱିଥ୍ ବ୍ଲାଉଜ ପିସ୍ ୱାର୍କ ବି ଆସବା। ହଁ। ହେଲା, ଏ ଦେଖୁନ୍ ବଡିଟା। ଆଞ୍ଚଲ। ଆଉ ଏ ଆଞ୍ଚଲଟା ଦେଖିଲେ, ଏ ଦେଖୁନ୍। ପୁରା ବଡି ଟ୍ରିପଲ ଷ୍ଟାର ସପ୍ତାରେ ଅଛି। ଟ୍ରିପଲ ଷ୍ଟାରରେ ଅଛି। ଏ ଦେଖୁନ୍। ହଁ। ଏ ଦେଖୁନ୍। ଏ ଟ୍ରିପଲ ଷ୍ଟାର ସପ୍ତାରେ ଅଛି। ଏଟା ଅଲଗା କଲର ଅଛି, ହେଇ ଡିଜାଇନ। ହେଇ ଡିଜାଇନ। ଏନ୍ତା ଏନ୍ତା ଶାଢ଼ୀ ମାନେ ବି ଦେଖୁନ୍, ରେମଣ୍ଡା ଗାଁରେ ବି। ଏତେ ବି ବ୍ଲାଉଜ ପିସ୍ ୱାର୍କ ପଲେଇ ଆସବା। ଏଟା ବି ହୋଲସେଲ ଦାମରେ, ଏତେ ବି ବ୍ଲାଉଜ ପିସ୍ ୱାର୍କ ଆସିବା। ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆପଣଙ୍କର ମନ ପସନ୍ଦ ଲାଗୁଛେ, ହେଟା ଟିକେ ଜଲଦି ବୁକିଂ କରବେ, ନା ତ ରହେ ହିଁ ନାଇଁ। ଦେଖୁନ୍, ଏନ୍ତା ଶାଢ଼ୀ ମାନେ ଏଟା ଡବଲ ଖୋଇଲେ ବି ଆର୍ ନା ପାନ୍। ଏ ଦେଖୁନ୍, ଏତାର ତିନଟା କଲର ହେଇଛେ। ଯାହାକେ ଯେନ୍ କଲର ପସନ୍ଦ ଲାଗବା, ଆପଣ ବୁକିଂ। ଯାହାକେ ଯେନ୍ କଲର ପସନ୍ଦ ଲାଗବା, ସେ କଲର ସ୍କ୍ରିନଶଟ ପଠାବେ, ରେଟ୍ କହିଦେମୁ। ଏନ୍ତା ବି ରେଟ୍ ନା କହୁଛେ ମାନେ ବଢ଼େଇ ଚଢ଼େଇ କରି ନା କହୁ, ଯେନ୍ଟା ବି ରେଟ୍ କହମୁ, ପୁରା ଫିକ୍ସ ରେଟ୍ କହମୁ, ହୋଲସେଲ ରେଟ୍ କହମୁ। Wholesale rate. ପୁରା ପୁରି। ହେଲା, ଏ ଦେଖୁନ୍, ଷ୍ଟାର ସପ୍ଟା ତ ଆପଣ ଦେଖିଥିବେ, ଆଉ କାଣା ଦେଖାମା? ଏ ଦେଖୁନ୍, ଷ୍ଟାର ସପ୍ଟାରେ ଗୁଟେ ନୂଆଟା ଆଇଛେ, ମୁଇଁ ବି ନାଇଁ ଦେଖିଥିଲି, ଇହାଛିନି ପହଲା ଦେଖୁଛେ। ଏ ଦେଖୁନ୍, ଷ୍ଟାର ସପ୍ଟାରେ ନବକୁଠି ପ୍ୟାଟର୍ନ ହେଇଛେ, ଦେଖୁନ୍। ଡବଲ ଷ୍ଟାର ସପ୍ଟାରେ। ଡବଲ ଷ୍ଟାର ସପ୍ଟାରେ ନବକୁଠି ପ୍ୟାଟର୍ନ ହେଇଛେ। ଏ ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ୱାର୍କ ଆଇଛେ। ନାଇଁ, ପ୍ଲେନ୍ ଆସବା ଆଜ୍ଞା, ଖାଲି ଷ୍ଟାରଟା। ୱାର୍କରେ ଷ୍ଟାର ଆସବା ବ୍ଲାଉଜ ପିସ୍। ଏ ଦେଖୁନ୍, ବଡି କେନ୍ତା ଦିଶୁଛେ ଯେ, ହେଲା। ଏ ଦେଖୁନ୍ ଗୁଟେ କଲର। ତାରପରେ ଦେଖମା। ଏ ଦେଖୁନ୍ ଗୁଟେ କଲର। ଆଉ ଗୁଟେ କଲର ଅଛେ। ଏ ଦେଖୁନ୍। ବଢ଼ିଆ ଲାଗି ଦେଖୁନ୍, ଆଞ୍ଚଲ, ଆଞ୍ଚଲ ବି। ଏଟା ଭିଲ୍ ୱାର୍କ ବାଲେ। ବ୍ଲାଉଜ ପିସ୍‌ରେ ଭିଲ୍ ୱାର୍କ ଆସବା। ଏ ଦେଖୁନ୍। ଦେଖଲେ? ତାପରେ ଏନ୍ତା ଶାଢ଼ୀ ମାନେ ତ ମିଡିୟମ ରେଞ୍ଜର ଶାଢ଼ୀ ମାନେ ମୋର୍ ପାଖେ ବହୁତଟେ ଅଛେ। ବହୁତଟେ ଅଛେ। ବହୁତଟେ ଅଛେ ଆଜ୍ଞା, ବହୁତଟେ ଅଛେ। ଦେଖାମି ବେଲେ ଭିଡିଓ। ଦେଖାମି କହିଲେ ଭିଡିଓ ଲମ୍ବା ହେଇଯିବା, ନାଇଁ ଦେଖାଉଁ, ହେଲା। ଆଉ ଗୁଟେ ଭିଡିଓ, ମାନେ ଗୁଟେ ଯୁଡ଼େ ଶାଢ଼ୀ ଦେଖେଇ କରି ଆମେ ଭିଡିଓଟା ଇନୁ ଏଣ୍ଡ କରମା। ଏଣ୍ଡ କରାଯିବା। ଏ ଦେଖ। ବାକି ଦୁକାନ ଗଲେ ସବୁ ଦେଖି ପାରବେ ନା? ଦୁକାନକେ ଆସଲେ ସବୁ କିଛି ଆମେ ଦେଖାମୁ ଆଜ୍ଞା। ଯେଟା ଭିଡିଓ ନାଇଁ ଦେଖାବାର କଥା ବି ସେ ଜିନିଷ। ସେଟା ଦେଖାମୁ, ଏ ଦେଖୁନ୍। ଏ ଗୋଟେ ମିଲନ ସପ୍ଟା ଦେଖୁନ୍। ଏ ଦେଖୁନ୍, ଆଞ୍ଚଲ। ଶୋରୁମ କ୍ୱାଲିଟିରୁ ବି ଆଉ ବଡ଼ କ୍ୱାଲିଟି ଏଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍, ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା। Blouse piece work. Work ଆସବା। ଏଟା ମାନେ ଇତାର ଦାମ ଆପଣ ମାନେ ଫୋନ କରି ପଚରା। ଫୋନ କରି କରି ପଚରାବେ ଏଟା। ଆଉ ବି ବଢ଼ିଆ ବଢ଼ିଆ କଲେକ୍ସନ ଅଛି, ଆପଣ ଦୁକାନକେ ଆସୁନ୍, ବିହା ଘରିଆ, ବଡ଼ ଘରିଆ କି କେନ୍ସି ଆପଣ ମାନେ ଖଣ୍ଡେ ଦି ଖଣ୍ଡେ ନେବାର୍ ଲାଗି ବି ଚାହୁଁଛନ୍, ଆପଣଙ୍କୁ ହୋଲସେଲ ଦାମରେ। ପୁରା ଆପଣ ଖଣ୍ଡେ ନେଲେ ବି ହୋଲସେଲ ଦାମରେ ଲାଗବା ଆଜ୍ଞା। ଦାମରେ ମିଳିଯିବା। ଆଉ ଏ ତ ବିହା ଘରିଆ ସିଜନ ବିଲ୍ ଚାଲିଛେ, ଯୁଡ଼ି ଯୁଡ଼ି ବିଲ୍ ଆମ ସାଙ୍ଗେ ମିଳିଯିବା। ମିଳିଯିବା। ଯେହେତୁ ଆମେ ନାଇଁ ଦେଖେ, ସାବିତ୍ରୀ ଲାଗି ସବୁ ବଡ଼ ବଡ଼ ଶାଢ଼ୀ ମାନେ ଆମେ ଦେଖା ହେଇଛେ। ଦେଖା ହେଇଛେ। ଦେଖୁନ୍, ଆସୁନ୍, ଯେତ୍କି ଜଲଦି ହେବା ଆପଣ ନଉନ୍ ୟା ଅନଲାଇନ୍ ମଗାଉନ୍। ଆପଣଙ୍କୁ କେନ୍ତା ଲାଗଲା ଆଜିର ଭିଡିଓଟା ସେଟା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର୍ ମିଲବା ନେକ୍ସଟ ଭିଡିଓ। ଜୟ ମା ସମଲେଇ।